ଇଟା ବାଜିଗଲାନ 3:48। ମୁଇଁ ଇହାଦେକା ବିରା ବୁଲି ଯିମି। ତ ତାର୍ ଆଗରୁ ମୁଇଁ ଭାବଲି ଟିକେ କୁରି କୁରା ହେଇ ଆସି, ଆଉ ତାପରେ ବାହାରକେ ବୁଲି ଯିମି। ତ ଇଟା ମୁଇଁ ଦର୍ପଣକେ ବାହାରେ ରଖଲି, ଆଉ ଇଟା ଇହାଦେ କୁରି କୁରା ଟିକେ ହେମି। କେନ୍ ଯେ କି ଲାଇନ୍ ପଲେଇ ଗଲା ବେଲେ ମୁଇଁ ଇଟା ବାହାରେ କୁରି କୁରା ହେମି। ତ ଇଟା ତାର୍ ସାଙ୍ଗେ ମୁଇଁ ଫେସ୍ ୱାଶ୍ କରବାର୍ ଲାଗି Pond's face wash, Everyuth scrub, Click cream and Fair and Handsome cream and oil ରେ ହଉଛେ ଡାବର ଆମଲା ଆଉ ପରଫ୍ୟୁମ୍ ହଉଛେ ଆମର ୱାନ୍ସ ମୋର୍। ଆଜିର୍ ବେଲେ ମୁଇଁ ଖାଉଛେଁ, ଝାଲମୁଢ଼ି ଖାଉଛେଁ, ଆଉ ତାର୍ ସାଙ୍ଗେ ବିସ୍କୁଟ୍ ଖାଉଛେଁ। ବିସ୍କୁଟ୍ ଟିକେ କମ୍ ନେଇଛେଁ, କାଏଁ ଯେ କି ମିଠା ଜିନିଷ୍ ବେଶୀ ନି ଖାଏଁ, ସେଥିର୍ ଲାଗି ବିସ୍କୁଟ୍ ଟିକେ କମ୍ ନେଇଛେଁ। ତାର୍ ସାଙ୍ଗେ ମୋର୍ ଫେଭରେଟ୍ କପ୍, ଯେନ୍ଟା କି ହାର୍ଟ କପ୍, ଇ ହାର୍ଟ କପ୍ରେ ମୁଇଁ ଚାହା ଟିକେ ନେଇଯାଇଛେଁ, ତାର୍ ସାଙ୍ଗେ ୱାଟର୍, ପାଏନ୍ ଟିକେ ନେଇଯାଇଛେଁ, ହାତ୍ ଟିକେ ଧୁଇଦେମି ବୋଧେ। ଖାଇ ଦେସି, ତାପରେ ଭିଡିଓଟା ଷ୍ଟାର୍ଟ କରମି। ତ ହେ ଗାଇସ୍, ଇଟା ଆମେ ଯାଉଛୁଁ ବୁଲି, ବଟ୍ କେନକେ ଯାଉଛୁଁ, ଆପଣମାନେ ନିଜେ ହିଁ ଦେଖୁନ୍। ତ ଗାଇସ୍, ଆମେ ଇଟା ଯାଉଛୁଁ ଇଟା ବୁଲି, ବଟ୍ ସିଆଡ଼େ ଅଛି ସାଇପାଲି, ବଟ୍ ଆମେ ସାଇପାଲି ନାଇଁ ଯିବାର୍, ଆମେ ଯାଉଛୁଁ ଏଠାକେ। ବଟ୍ ଆପଣମାନେ ଲାଷ୍ଟ ତକ୍ ଦେଖୁନ୍ କି କେନକେ ଆମେ ଯାଉଛୁଁ ବୁଲି। ହେ ଗାଇସ୍, ମୁଇଁ ଗୁଟେ ଭିଡିଓଟେ ଅପଲୋଡ୍ କରିଥିଲି କି ସଭେ କହେଲେ କି ଇ ଭିଡିଓଟା କେନ୍ ଠାନେ ହେଇଛୁ ବୋଲି, ବହୁତ କମେଣ୍ଟ ଆସିଥିଲା, କହିଥିଲେ। ସୋ ମୁଇଁ ଆଜିର୍ ଇ ଭିଡିଓରେ ଦେଖେଇ ଦେସି ଭାବଲି, ହେ ଠାନ୍କେ ଟିକେ ଆସିଛେଁ, ତ ଦେଖେଇ ଦେସି ଭାବଲି। ଚାଲ ଆମେ ଦେଖେଇ ଦେସି ମୁଇଁ କେନ୍ ଠାନେ ଭିଡିଓଟେ ବନେଇଥିଲି, କେନ୍ ଭିଡିଓ ବନେଇଥିଲି ମୁଇଁ, ଦେଖ ସ୍କ୍ରିନ୍ରେ ବି। ଝଲମଲ ତୋ ନୂଆ ଜବାନୀ, ହାୟ ରେ ମୋର୍ ଦିଲ୍ କି ଜାନି, କାଣା ନାଇଁ ତୁଇ ଦିଶୁଛୁ। ତ ମୁଇଁ ଭିଡିଓଟା ବନେଇଥିଲି। ତ ମୁଇଁ ଭିଡିଓଟା ବନେଇଥିଲି ଇ ଠାନେ ଗାଇସ୍, ଦେଖିପାରୁଥିବେ। ଗାଇସ୍, ମୁଇଁ ବନେଇଥିଲି ଇ ଠାନେ। ଇ ଠାନେଟା ମୁଇଁ ଭିଡିଓଟା ବନେଇଥିଲି, ବଟ୍ ହେତେ ଭଲ୍ ନାଇଁ ଦିଶବାର୍, ମୁଇଁ ସେଟା ଫିଲ୍ଟର ଲାଗି ଟିକେ ଭଲ୍ ଦିଶୁଥିଲା, ବଟ୍ ଦେଖିପାରୁଥିବେ ଇ ଠାନେ ମୁଇଁ ଭିଡିଓଟା ସୁଟିଂ କରିଥିଲି। ଆଉ ସଭେ କହେଲେ କେନ୍ ଠାନେ ହେଇଛୁ, କେନ୍ ଠାନେ ହେଇଛୁ ବୋଲି, ବଏଲେ ସେତେବେଳେ ମୁଇଁ ଭାବଲି ଇଆଡ଼କେ ତ ବୁଲି ଆଇଛେଁ, ସୋ ଦେଖେଇ ହିଁ ଦେସି ବୋଲି ଭାବଲି, ଆଉ ମୁଇଁ ଇଟା ଦେଖେଇ ଦଉଛେଁ। ତ ଇ ଠାନେ ଇ ଧାନ ମଣ୍ଡିରେ ଇଟା ସୁଟିଂ କରିଥିଲି। ଇଟା ଟେଙ୍ଗରା ପାଖେ ଅଛି ଇ ଜାଗାଟା। ତ ଇଟା ମୁଇଁ ଇଠାନେ ସୁଟିଂ କରିଥିଲି। ତ ଚାଲ ଆମେ କେନ୍ ଠାନ୍କେ ଆମେ ବୁଲି ଯାଉଥିଲୁ, ଇଟା ଫାଇନାଲି ସେଟା ଦେଖେଇ ଦେସି। ଆକ୍ଚୁଆଲି ଆମେ ଇନକେ ନାଇଁ ଆସୁଥେଁ, ଆମେ ଯେନକେ ଯାଉଛୁଁ ସେନକେ ଦେଖେଇ ଦେସି। ତାପରେ ଆପଣମାନେ ଲାଷ୍ଟ ତକ୍ ୱାଚ୍ କରୁନ୍। ତାପରେ ଇଟା ଆମେ ଧାନମଣ୍ଡିନୁ ବାହାରି ପଡ଼ଲୁ, ଆଉ ଇଟା ତାପରେ ଗଲା ବେଲକେ ଇଟା ମୋର୍ ଭାଇର ସାଙ୍ଗଟେ ଆସିଥିଲା, ତ ସେ ବେଲା କେନକେ ବୁଲି ଯାଉଛ, ମୁଇଁ ବି ଯିମି ବଏଲା, ତ ମୁଇଁ ବେଲି ହଁ ଚାଲ୍। ତ ମୁଇଁ ସାଙ୍ଗମାନେ ମୁଇଁ କହିଥିଲି କି ଆମେ କେନ୍ ଠାନ୍କେ ବୁଲି ଯାଉଛୁଁ ବୋଲି ସସ୍ପେନ୍ସ ରଖିଥିଲି। ତ ଆମେ ଇଟା ଆଜି ଇହାଦେ ବୁଲି ଯାଇଛୁଁ ଇଟା ଟେଙ୍ଗରା ଗାଁକେ, ଆଉ ଇଟା ଟେଙ୍ଗରା ସ୍କୁଲଟା ଏ, ଆଉ ଇଟା ଗାଁଟା ଏ। ତ ଏନକେ ବୁଲି ଯାଇଥିଲୁ। ତ ସାଙ୍ଗମାନେ, ସରି, ଭିଡିଓଟା ବନେଇ ନାଇଁ ପାରଲି, କେନ୍ କି ମୋର୍ ସାଇକେଲର ବ୍ରେକ୍ଟା ଭାଙ୍ଗି ଯାଇଥିଲା, ତ ମୁଇଁ ଭିଡିଓ ସୁଟିଂ ନାଇଁ କରି ପାରଲି। ଆଉ ଇଟା ଘରକେ ଯାଉଛୁଁ। ଆଉ ବବାଟେ କେନ୍ତା ଦେଖୁଛନ୍ ଦେଖୁନ୍। ଟେଙ୍ଗରା ଗାଁନୁ ବୁଲଲା ବେଲେ ଆମେ ଦେଖଲୁ ଯେ ଖାଇବାର୍ ଜିନିଷ୍ ମାନେ ବିକୁଥିଲେ, ବାକି କାଁ କରବ, ବାଇ ମିଷ୍ଟେକ୍ରେ ଆମେ ଭିଡିଓ ବନାବାର୍ ମୁଡ୍ରେ ଆମେ ପଇସାଟା ନେବାର୍ ଭୁଲି ଯାଇଥିଲୁ, ତ ଆମେ ଘିନି ନାଇଁ ପାରଲୁ। ସେଥିର ଲାଗି ବୋଲି ଦୁହିଟା କେନ୍ତା ରୁଷିଛନ୍ ଦେଖୁନ୍, ଆଉ ଇ ଦୁହିଟା ଏଇଟା ମୁହଁ ଫୁଲେଇଛନ୍, କାଏଁ ଯେ କି ପାରୁଟି ବାଲା ଇଆଡ଼ୁ ଯାଉଥିଲା, ତ ଦେଖିଲେ ଘିନି ବି ନାଇଁ ପାରଲୁ ବୋଲି ପସ୍ତେଉଥିଲେ। ତ ଇଟା 5:52 ହେଇଯାଇଥିଲା ନ, ତ ଯୋ ଭିଡିଓ ନାଇଁ ବନେଇ ନ, ଏତେ କ୍ଲୋଜ୍ କରିଦେ। ତ ଗାଇଜ୍, ମୋର୍ ଭିଡିଓଟା ଏତେ ଥିଲା, ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲି ମୁଇଁ ଆଶା କରୁଛେଁ। ଆଉ ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଲାଇକ୍ କରବାରଟା, ସବସ୍କ୍ରାଇବ୍ କରବାରଟା ଆଉ ସେୟାର କରବାରଟା ଭୁଲବେ ନାଇଁ।